ଜନ ସାଙ୍ଗରେ ବଉଲି, ଆମେ ତିନି ଜନ ସାଙ୍ଗ। ହେ, ଆମେ ତିନି ଜନ ସାଙ୍ଗରେ ବଉଲି, ଆମେ ତିନି ଜନ ସାଙ୍ଗ। ଆର୍ ହୁମ ଖେଲୁଥିନା ଗାଁର ମଝା କୁଲି, ଆର୍ ହୁମ ଖେଲୁଥିନା ଗାଁର ମଝା କୁଲି ଲୋ, ଗାଁର ମଝା କୁଲି। ଏ ମକର, ଓ, ହେ କଥାକେ ସୋର୍ କରିଛ ତାଲେ? ମୁଇଁ ହେ କଥାକେ ସୋର୍ କରିଛେଁ ନା ଗୋ ମାମୁ। ମୁଇଁ ଯେ ମୋର୍ ମକର ପାସରି ଦେବେ ବୋଲୁଥିଲି। ତୁମେ ପାସରି ଦେଲ ନା ଭଲ? ତୁମେ ସୋର୍ କରିଛ? ତୁମେ ସୋର୍ କରିଛ? ଆର୍ ତୁମର ବହୁ ଦେଖ ତ ପାସରି ଦେଇଛନ୍ ଛୁଆ ଦିନର କଥାଟା। ଏ, ତମେ ଭାଲି ବିହା ଚୁରା ହେଲ, ଘର ଜଞ୍ଜାଲ ନାଇଁ କାଁ ଗୋ ମାମୁ? ବେଶୀ ଜଞ୍ଜାଲ କି ନି? ହେତି ଲାଗି ଭାଲ ପାସରି ଦେଲ କାଁ ବୋଲୁଥିଲି। ନାଇଁ ପାସରି, ଇ ମାମୁ ବି ସୋର୍ ରଖିଛନ୍, ମାମୁ ପହ୍ଲା ଦଉଥିଲେ କି ନାଇଁ? ହେ, ସେ ଯେନ୍ ତାକର ମଝି ବାହାଲେ ନାଇଁ କାତ କରା ହେଇଥିଲା, ଯେନ୍ ପହ୍ଲା ପକଉଥିଲ, ହେ ତାକର ମଝି ବାହାଲେ କାଣା ହେଇଛେ ଜାନିଛ? ହେନ୍ତା ନାଇଁ ଗୋ। ବାହାଲର ଗେଣ୍ଡା ଘୁଲି ରେ ବଉଲି, ବାହାଲର ଗେଣ୍ଡା ଘୁଲି। ଏ ବାହାଲର ଗେଣ୍ଡା ଘୁଲି ରେ ବଉଲି, ବାହାଲର ଗେଣ୍ଡା ଘୁଲି। ଏ ଆମେ ତିନି ଜନ ସାଙ୍ଗରେ ବଉଲି, ଆମେ ତିନି ଜନ ସାଙ୍ଗ। ଆର୍ ହୁମ ଖେଲୁଥିନା ଗାଁର ମଝା କୁଲି, ହୁମ ଖେଲୁଥିନା ଗାଁର ମଝା କୁଲି ଲୋ, ଗାଁର ମଝା କୁଲି। ମାମୁ ଗୋ, ଆର୍ ବାହାଲର ଗେଣ୍ଡା ଘୁଲି ରେ ବଉଲି, ବାହାଲର ଗେଣ୍ଡା ଘୁଲି। ଆର୍ ବାହାଲର ଗେଣ୍ଡା ଘୁଲି ରେ ବଉଲି, ବାହାଲର ଗେଣ୍ଡା ଘୁଲି। ମକର ଲୋ। ପକଲି ଲୋ। ସେ ଆମର ନାଇଁ ସୁରୁ ବାବୁ କାଁ? ସେ ଟିଚର ପିଲା। ସେ ତୁମର ଭଞ୍ଜା ପିଲା। କାଁ ହେଲା? ସେ ବାବୁ ଘରକୁ ଜର ହଉଛେ। ହଇ। ଆର୍ ଚାଲ ଯିମା। ଆର୍ ତୁମେ ଗଲେ ଯାଏ ପରେ ସେ ପିଲାର ଜର ଛାଡ଼ବା ନା ଗୋ ମାମୁ। ଆର୍ ଯା ଯା ରେ ତୁତି କହୁନି ରେ, ଇ ମୁହେଁ ତୋର ସରମ ନାଇଁ। ବୁଆ ମାଇଲା ରେ, ବୁଆ ମାଇଲା ରେ, ବୁଆ। ଆର୍ ପର ପିରତି କେଡ଼େ ଅନୀତି, ଏ ମୋର୍ କପଟି ଦୂତୀ ଲୋ ତୁଇ ଜାଣିବୁ କାହିଁ? ଖ, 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 ତୁମେ ସବୁ ଜାନୁଛ। ଏ ମକର, ତମେ ତ ଜାନିଛ, ତମେ ଯେନ୍ତା ଗୁଟେ ବିବାହିତା ନାରୀ, ହଁ, ହଁ। ଠିକ୍, ମୁଇଁ ବି ହେନ୍ତା ଗୁଟେ ବିବାହିତା ନାରୀ। ଏ, ଜାନି ଜାନି ମୋର୍ ପତିବ୍ରତାକେ କାହିଁ ଯେ ତମେ ଅପମାନ ଦଉଛ, ନିନ୍ଦା ଦଉଛ ବୋଲୁଛେ। ତମକୁ ବାର ବାର ବାରମ୍ବାର ବୁଝେଲି ନା ଯେ ମୁଇଁ ଗୁଟେ ବିବାହିତା ନାରୀ, ମତେ ଏନ୍ତା କଥା କହିଲେ କେତେ ପାପ ଲାଗବା ଜାନିଛ? ଦେଖ ଗୋ, କାଇଁ ମୁଇଁ ଏଟା ପାପ କଥା କହୁଛେ? ତାକର ଭଞ୍ଜାଟା କେତେ ଆଉଲ କାଉଲ ହେଇକି ମରିଗଲେ ନା ଭୁକେ ସୁସେ। ଏ ମକର। ଯିବେ ଖାଇବେ। ଯା ଯା ରେ ଦୂତୀ କହୁ ଅନୀତି ରେ, ଇ ମୁହେଁ ତୋର ସରମ ନାଇଁ। ଆର୍ ପର ପିରତି କେଡ଼େ ଅନୀତି, ଏ ମୋର୍ କପଟି ଦୂତୀ ଲୋ ତୁଇ ଜାଣିବୁ କାହିଁ? ଖ, ଖ, ଖ। ଦେଖୁଛ କାଁ ଗୋ ମାମୁ? ଆର୍ ଯା ଯା ରେ ଦୂତୀ କହୁ ଅନୀତି ରେ ମୁହେଁ, ଦେଖୁଛ, ଇ ଦୁଇ ବିଧା ଦେ ତିଙ୍ଗା ବୋଲଛେଁ ଗାଲ ଦେଖିଆ। କାଁ ହେଲା ଗା? ନା, ନା, ମୁଇଁ କେଡ଼େ ଦୁଃଖର କଥାଟେ କହୁଛେଁ। ଆଇଲା ବେଲୁ କେତେ ହେଲେ ମକରଟା ବୋଲି ଟିକେ ନଉଛନ୍। ଯାହା ତ ଆଇଲା ବେଲୁ ଯାହା ନିନ୍ଦା ଅପମାନ ଦେଇକରି ପିଲାର କଥା। ଏ, ତମେ ଗୁଟେ ନାରୀ କି ଅଲକ୍ଷଣୀ ମୁଇଁ ବୁଝି ନାଇଁ ପାରବାର୍ କି? ମୁଇଁ ଗୁଟେ ମହାନ ସତୀ ନାରୀ ନା। ସତୀ ନାରୀ। ନାଇଁ, ନାଇଁ, କାଣା, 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 କାଣା? ନାଇଁ ଶୁନଲ? ଇ ନାରୀ ମାନଙ୍କର ମଧ୍ୟରୁ ମୁଇଁ ଗୁଟେ ସତୀ ନାରୀ ବୋଲୁଛେଁ। ମହାସତୀ ହେଇଥିବ ତମେ। ଦେଖୁଛ ଗୋ? ଆର୍ ଯା ଯା ରେ ଦୂତୀ କହୁ ଅନୀତି ରେ ମୁହେଁ ତୋର ସରମ ନାଇଁ, ମକର ଲୋ ମୁହେଁ ତୋର ସରମ ନାଇଁ। ଆର୍ ପର ପିରତି କେଡ଼େ ଅନୀତି ମୋର୍ କପଟି ଦୂତୀ ଲୋ ତୁଇ ଜାଣିବୁ କାହିଁ? ଆର୍ ପର ପିରତି କେଡ଼େ ଅନୀତି ମୋର୍ ଅସତୀ ଦୂତୀ ଲୋ ତୁଇ ଜାଣିବୁ କାହିଁ? କଥାରେ ଅଛି, ପତି ହିଁ ଭକ୍ତି, ପତି ସକତ। ଦେଖୁଛ, ବାଧି ଯାଏସି କହିଦେଲେ। ମାମୁଁ ଗୋ, ମୋର୍ ହାତଟା ଦେଖ ତ, ବଙ୍କା କରି ଭାଙ୍ଗି ଦେଇଛେ। ଏ ମୁକ୍ର, ହେଥି ଲାଗି ତମକୁ କେତେ ସୁନ୍ଦର ସେ ବୁଝଉଛେଁ। ନାଇଁ, ମୁଇଁ ନାଇଁ। ଏନ୍ତା ନାଇଁ, ନାଇଁ, ଇମାନକେ ତ, ଇମାନେ ତମକୁ ବୁଝାବେ ଯ। ନାଇଁ, ତୁମର ସାଙ୍ଗେ କଥା ନା ହୁଁ, ଦେଖ ତ। ପ୍ରାୟ ତିନ ରହି ଯାଇଛେ। ନା ଗୋ, ଇଟା ବନେ କଥା କହୁଛ? ସତ୍ କହ। ଭାଙ୍ଗବାର କଥା କି ନି କୁହ? ଦେଖ ଗୋ ବଡ଼ ମାମୁଁ, କାଇଁ ଖରାପ କଥାଟା କହୁଛେ? ନାଇଁ, ନାଇଁ, ତମେ ବନେ କଥା କହୁଛ। ଭଜା ପଛରା ମାନେ ତୁମର ଘରକେ ଆଇଲେ ତୁମେ ଭାତ ଦେସ କି ନା ଦେସ? ଆର୍ ପତି ହିଁ ଭକ୍ତି, ପତି ଶକତି ଲୋ, ପତି ଭାଗ୍ୟ ବିଧାତା। ମକର ଲୋ, ପତି ଭାଗ୍ୟ ବିଧାତା। ଆର୍ ପତି ହିଁ ଇଷ୍ଟ, ପତି ବୈକୁଣ୍ଠ ଲୋ, ପତି ଧର୍ମ ଦେବତା। ଆର୍ ପତି ହିଁ ଇଷ୍ଟ, ପତି ବୈକୁଣ୍ଠ ମା, ପତି ଧର୍ମ ଦେବତା। ଆଗ ମାମୁଁ, ବଡ଼ା ଭାଙ୍ଗପତି କି ପୁଡ଼ିଆ ପତି ଗୋ ପିଲା? ମାମୁଁ ଗୋ, ମତେ ଯାହା ଲାଗୁଛେ, ଆମର୍ ନାରୀ ମାନଙ୍କର ଲାଗି ତମେ ଗୁଟେ କଲଙ୍କ। କଳଙ୍କ। ଠିକ୍ କହୁଛନ୍, ଗୁଟେ ପୁରୁଷ ବି କହିଲେ ନ ଦେଖ, ନାରୀ ତ ନାରୀ, ଗୁଟେ ପୁରୁଷ ବି କହୁଛନ୍। ଇ ନାରୀ ମାନଙ୍କର ଦେଖ ତ କେନ୍ତା ମୁଇଁ ତ ମୋର୍ ଗୁଣ, ମୋର୍ ଚରିତ୍ର, ମୋର୍ କଥା, ମୋର୍ ବାର୍ତ୍ତା ସବୁ ଠିକ୍। ନାଇଁ, ନାଇଁ, ହେଟା କହେବାକେ ନାଇଁ ପଡ଼େ, ହେଟା ବାରି ହେଇଯାଉଛେ, ଦିଶୁଛେ ସବୁ, ନାଇଁ କାଁ ଗୋ ମାମୁଁ? ନାଇଁ ରେ, ବୁଢ଼ା ବର କରିଥିବ ପରା ଲଣଗ ଝଣଗ। ଏ, ମୋର୍ କଥାକେ ଟିକେ ଶୁନିଥ। ଶୁନୁଛେଁ। ଆର୍ ପତି ହିଁ ଭକ୍ତି, ପତି ଶକତି ଲୋ, ପତି ଭାଗ୍ୟ ବିଧାତା। ମକର ଲୋ, ପତି ଭାଗ୍ୟ ବିଧାତା। ଆର୍ ପତି ହିଁ ଇଷ୍ଟ, ପତି ବୈକୁଣ୍ଠ ଲୋ, ପତି ଧର୍ମ ଦେବତା। ଆର୍ ଏଥୁ ଅନ୍ୟଥା ହେଲେ ଦୁତିକା ଲୋ, ନାରୀ ଜନ୍ମ ବୃଥା ହୋଇ। ମକର, ନାରୀ ଜନ୍ମ ବୃଥା ହୋଇ। ଆର୍ ପର ପିରତି, ଦେଖୁଛ? ନାଇଁ, ନାଇଁ, ତାହାକୁ ଗୀତ ଗାଉଛେ ଏଟା। ନାଚି ଆଇଛନ୍ କାଁ ବୋଲୁଛେ? ମାଗୋ, ମତେ ହେନ୍ତା ବୁଝାଲେ କେତେ ହାୟ ଲାଗ୍ସି ନା ଗୋ ମାମୁଁ। ଫୋର ଫୋର କିନ୍ଦିରି ପଡୁଛନ୍, ଦେଖୁଛ? ମତେ ବୁଝାଲାଟା ଭଲ୍ ଲାଗ୍ସି ବୋଲି ହେନ୍ତି ହେଇଯାଉଛେଁ ଗୋ। ଏ ମକର। ଆର୍ ଏଥୁ ଅନ୍ୟଥା ହେଲେ ଦୁତିକା ଲୋ, ନାରୀ ଜନ୍ମ ବୃଥା ହୋଇ। ମକର, ନାରୀ ଜନ୍ମ ବୃଥା ହୋଇ। ପର ପିରତି କେଡ଼େ ଅନୀତି, ଲମ୍ପଟି ଦୁତି ଲୋ ତୁଇ ଜାଣିବୁ କାହିଁ। ଆର୍ ପର ପିରତି କେଡ଼େ ଅନୀତି, ମୋର୍ କପଟି, ଏ ମୋର୍ ଦୁଚାରୀ ଦୁତି ଲୋ ତୁଇ ଜାଣିବୁ କାହିଁ। ଏ ମକର, ଯା ହେଲାନ ହେଲାନ। ଏ, ତମକୁ କାଣା ପ୍ରକୃତରେ ସେ କଲା କାହ୍ନୁ ଟିକେ ପିଲା କହି ପଠେଇଛ? ହାୟ, ହାୟ। ସତ୍ କୁହ ତ। ସତ୍ୟ କହି ପଠେଇଛନ୍ ନା ଗୋ ମାମୁଁ। ସତ୍ୟ କହି ପଠେଇଛନ୍? ହଏ। ଯଦି ପ୍ରକୃତରେ ସେ ଟିକେ ପିଲା କଲା କାହ୍ନୁ କହି ପଠେଇଛନ୍, ହଁ, ହଁ। ହେନ୍ତା ହେଲେ ବାବୁକେ କଥା ଗୁଟେ କହିଦେବ ଯ। ମା, କାଇଁ କଥା କହିଦେମି ରେ? ଏ, କାଁ କରବ ଜାନିଛ? କାଁ ବୋଲମି? ଦୁତି କହେବ, କହେବ, କହେବ ଲୋ, ମକର କହେବ ସେ ଟିକେ ପିଲାକେ। ଛିସ୍, ହେତ୍କି ବେଲୁ କହିଥିଲେ ମୁଇଁ ଯାଇକିରି କହିଦେଇ ସାରିଥିନ। ଏପରି ଭାବରେ ଆସିବେ ମୋର୍ ପୁରେ, ଏପରି ଭାବରେ ସେ ଆସିବେ ମୋର୍ ପୁରେ। ଏ ମକର, ଯେପରି ନ ଜାଣିବେ ଗୋ ପର ଲୋକେ। ସତେ। ଯେପରି ନ ଜାଣିବେ ଗୋ ପର ଲୋକେ। ଦୁତି କହେବ, କହେବ, କହେବ ଲୋ, କହେବ ସେ କଲା କାହ୍ନୁକେ, ମକର କହେବ ସେ ଟିକେ ପିଲାକେ। ହଉ ରେ। ଏ ମକର, କାଁ କରବ ଜାନିଛ? କାଁ ବୋଲମି? ଯେତେବେଳେ ଆସିବେ ନନ୍ଦ ଦୁଲ୍ହାଳ, ଆର୍ ନଥିବ ସ୍ୱର୍ଗ ମର୍ତ୍ତ୍ୟ କି ପାତାଳ, ମର୍ତ୍ତ୍ୟ କି ପାତାଳ ଲୋ। ହାୟ ହାୟ। ଶୁକ୍ର। କାଁ ବୋଲବ ସେ ନନ୍ଦ ଘରର ପିଲାକେ ଜାନିଛ? କାଁ ବୋଲମି, କହିଦେ ତ। ଯେତେବେଳେ ଆସିବେ ନନ୍ଦ ଦୁଲ୍ହାଳ, ଆର୍ ନଥିବ ସ୍ୱର୍ଗ ମର୍ତ୍ତ୍ୟ କି ପାତାଳ, ମର୍ତ୍ତ୍ୟ କି ପାତାଳ ଲୋ। ସତେ? ଏ ମକର। ଆର୍ ଗୁଟେ କଥା ମଧ୍ୟ କହିଦେବ। ଫେର୍ କାଁ କଥା? ନଥିବଟି ସୂର୍ଯ୍ୟ କି ନଥିବଟି ଚନ୍ଦ୍ର। ମାମୁ, ବୋଲେ ନଥିବ ଚନ୍ଦ୍ର, ନଥିବ ସୂର୍ଯ୍ୟ। ହେନ୍ତା ଟାଇମକେ ଯଦି ପିଲା ଆଇବେ ବୋଲେ ମୁଇଁ ସତୀ ଦେଖେଇ ହେବି। ଏ ମକର, ନଥିବଟି ସୂର୍ଯ୍ୟ କି ନଥିବଟି ଚନ୍ଦ୍ର। ହଁ। ଆର୍ ନଥିବେ ଆକାଶେ ମୋର୍ ତାରା ପନ୍ଥୀ ଲୋ। ହାୟ ହାୟ। ଆର୍ ନଥିବେ ଆକାଶେ ମୋର୍ ତାରା ପନ୍ଥୀ ରେ। ଦୂତୀ କହେବ, କହେବ, କହେବ ଲୋ, କହେବ ଶାଶୁର ପିଲାକେ, ମକର କହେବ ସେ ଟିକେ ପିଲାକେ। ଏ ମକର, ସେ ବାବୁକେ ଆର୍ ଗୁଟେ କଥା ମଧ୍ୟ କହିଦେବ। ଫେର୍ କାଏଁ କଥା? ଫେର୍ କାଏଁ କଥା? ହଁ। ଯେତେବେଳେ ଆସିବେ କାହ୍ନୁ ଶ୍ରୀପତି, ଆର୍ ନଥିବ ଦିବସ କି ନଥିବ ରାତି, ନଥିବ ରାତି ଲୋ। ହଉରେ। ଏ ମକର, ଯେତେବେଳେ ଆସିବେ କାହ୍ନୁ ଶ୍ରୀପତି, ଆର୍ ନଥିବ ଦିବସ କି ନଥିବ ରାତି, ନଥିବ ରାତି ଲୋ। ସତେ। ଦଶ ଦିଗପାଳ ଜାଣିଲେ ଖଳ। ହଁ। ଦଶ ଦିଗପାଳ ମା ଜାଣିଲେ ଖଳ। ସତେ। ଏ ମତେ କଳଙ୍କ ଲାଗିବ ଯୁଗ ଯୁଗକେ ରେ। ଏ ମତେ କଳଙ୍କ ଲାଗିବ ଯୁଗ ଯୁଗକେ ଲୋ। ହାୟ ହାୟ। ଦୂତୀ କହେବ, କହେବ, କହେବ ଲୋ, କହେବ ସେ ନନ୍ଦର ପିଲାକେ, ମକର କହେବ ସେ କଲା କାହ୍ନୁକେ। ଏ ମକର, ବାବୁ ଯଦି ଅପ୍ରତିଭ କରବେ, ହଁ। ବାବୁକେ ଆର୍ ଗୁଟେ କଥା ମଧ୍ୟ କହିଦେବ। ଫେର୍ କାଏଁ କଥା? ଇଆଡ଼କେ ଟିକେ ଆସ କହେମି। କାଁ ବୋଲବ ଜାନିଛ? କାଁ ବୋଲମି? ଯେତେବେଳେ ଆସିବେ କାହ୍ନୁ ଶ୍ରୀ ହରି, ଆର୍ ବସିଥିବି ମୁହିଁ ଜାଗର ଜାଲି, ଜାଗର ଜାଲି ଲୋ। ହାୟ ହାୟ। ଏ ମକର, ବାବୁ ଯଦି ସବୁ କଥାକେ ମାନି ଘିନି କରି ଆସବେ। ଆହା। ଯେତେବେଳେ ଆସିବେ କାହ୍ନୁ ଶ୍ରୀ ହରି, ହାୟ ହାୟ। ଆର୍ ବସିଥିବି ମୁହିଁ ଜାଗର ଜାଲି, ଜାଗର ଜାଲି ଲୋ। ରସିଆ ପିଲାକେ ଦେଖୁଥିମି ବାଟ, ସେ ନନ୍ଦ ପିଲାକେ ମୁଇଁ ଦେଖୁଥିମି ବାଟ। ସତେ? ହଏ। ମା, ସତେ ଦେଖୁଥିବ ବାଟ? ହଁ ଲୋ ମକର। ହେନ୍ତା ହେଲେ ଗଲା। ଏନ୍ତା ହୃଦ ଫଟା ଗୀତ ସେ ବିପିନ ଲେଖିଲୁ। ହାୟ ହାୟ। ଏନ୍ତା ହୃଦ ଫଟା ଗୀତ ସେ ବିପିନ ଲେଖେ ରେ। ଦୂତୀ କହେବ, କହେବ, କହେବ ଲୋ, କହେବ ସେ ସୁର ପିଲାକେ, ମକର କହେବ ସେ ଟିକେ ପିଲାକେ। ହାୟ ହାୟ। ଜନମ କରବା, ସେ ବାବୁକେ ସବୁ କଥା କହିଦେବ। ମାମୁଁ, ଯିମା। ଓଗୋ, ସେ ବାବୁ ନିକେ ଯିମା କାଁ ବୋଲୁଛେ ମର ମକର କଥା, ଯେତେ ବୁଝଉଛେ ନାଇଁ ବୁଝବା, ଦେଖ ତ ପିଲା। ହେ, ତୁମେ କାଁ ହେଲା ଯେ ଏକଲା ଇ କବାଟ ଦେଇକିରି ସବୁଦିନେ ଥିବ? ଆର୍ ବାବୁ ନିକେ ଚାଲ ରେ, ଭୁକେ ନାଇଁ ମର, ଏସ୍ କରବ ବୋଲୁଛେ, କେନ୍ତା କହୁଛନ୍ ଦେଖ ତ। ବୋଲେ କେନ୍ତା କଲେ ଯିବେ ଏମାନେ ଇଟା? ତମେ ସିଧା ସିଧା ଯ ଆର୍ ବାବୁକେ କହିଦେବ। ସତେ ନାଇଁ ଯ? ମୁଲେ ମୁଲେ ନାଇଁ ଯ? ବାବୁ କହିଛନ୍ କେଡ଼େ ଆଦରେ, ବାବୁ କହିଛନ୍ କେଡ଼େ ଆଦରେ ମକର। ଚାଲ ଇଥରେ ମକର, ଚାଲ ଇଥରେ, ଚାଲ ଇଥରେ ମକର, ଚାଲ ଇଥରେ। ଯାଉଛେଁ। ତୁମେ ନାଇଁ ଗଲେ ନାଇଁ ଚଲେ, ତୁମେ ନାଇଁ ଗଲେ ନାଇଁ ଚଲେ ମକର। ଚାଲ ଇଥରେ ମକର, ଚାଲ ଇଥରେ, ଚାଲ ଇଥରେ ମକର, ଚାଲ ଇଥରେ। ମାମୁଁ ଗୋ, ଇ ବହୁ ଟୁରି କାଏଁ ମୋହନି ଲଗେଇ ଦେଇଛନ୍, ସେ ପିଲାକେ ଯାର୍ ଭାତ୍ ପାଏନ୍ ବି ନାଇଁ ରୁଚବାର୍ କେ। ମୁଲେ ମୁଲେ ଆର୍ କିଛି କିଛି ପିଲା ନାଇଁ ଖାଏବାର୍। ହଏ, କାଏଁ ମୋହନି ତୁମେ ଲଗାଲ ଯେ ହେନ୍ତା ହଉଛନ୍ ପିଲା ବୋଲୁଛେଁ। ଏ ମକର, ଯଦି ପ୍ରକୃତରେ ମୋର୍ ମୋହନି ଲାଗିଛେ, ପିଲାକେ କହିଦେବ ଯେ ବାବୁ ନିଜେ। ଆଗୋ ମାମୁଁ, ଆଗୋ ନାଇଁ ରୁଚୁଛେ ଅରନ୍ ପାନି, ଲଗାଲ କାଏଁ ମୋହନି ଲୋ, ଲଗାଲ କାଏଁ ମୋହନି। ହେ ନାଇଁ ରୁଚୁଛେ ଅରନ୍ ପାନି, ଲଗାଲ କାଏଁ ମୋହନି ଲୋ, ଲଗାଲ କାଏଁ ମୋହନି। ତୁମେ ନାଇଁ ଗଲେ ନାଇଁ ଚଲେ, ତୁମେ ନାଇଁ ଗଲେ ନାଇଁ ଚଲେ ମକର। ଚାଲ ଇଥରେ ମକର, ଚାଲ ଇଥରେ, ଚାଲ ଇଥରେ ମକର, ଚାଲ ଇଥରେ। ମକର ଲୋ। କଲି ଲୋ। ତୁମେ ସତେ ନାଇଁ ଯାଅ? ଦେଖ, ପଛେ ପସ୍ତାବ ନା ଗୋ ମାମୁଁ। ଏ ମକର, ମୁଇଁ ବିଲକୁଲ ନାଇଁ ଯାଏ। ତୁମେ ଯିବ କାଏଁ ଲୋ ମକର? ତୁମର ଲାଗି ଆମର ହେ ଚୁଟି ଧରୁ କେନ୍ତା ପାଗଲ ହେଇଯାଉଛନ୍। ଏ ଆମର ଡିସନ୍ ବାଲା। ତୁମର ଲାଗି ହେମାନେ ଆଇଲା ବେଲୁ ପାଗଲ ହେଇଯାଉଛନ୍। ଆର୍ ତୁମର ବହୁ ଲାଗି ସତୀଟା ବୋଲି ଜାନିଥିଲେ ରେ। ସତେ। ଏତି ଲମ୍ପଟିଟା ବୋଲି ଜାନିଥିଲେ ରେ, ତନେ ସାଙ୍ଗ ନାଇଁ ହେଇଥିତି, ତନେ ଜୁଲି ନାଇଁ ହେଇଥିତି। ଏତି ହାୟ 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 ରେ ଦୂତୀ ବଡ଼ି ଅସତୀ। ମାମୁଁ ଗୋ, ଜୁଲି ହେଇଥାଏ ତ? ଯଦି ଏନ୍ତା ଦିନେ ମୋର୍ ଘର ଭାଙ୍ଗବେ ବୋଲି ଜାନିଥିଲେ, ମୁଇଁ କେବେ ହେଲେ ବି ଜୁଲି ନାଇଁ ହେଇଥିତି, ମୁଇଁ କେବେ ହେଲେ ସାଙ୍ଗ ନାଇଁ ହେଇଥିତି। ଏ, ମୋର୍ ବିଶ୍ୱାସରେ ତମେ ବିଷ ଦେଇଛ। ଏ ମକର, ତମେ ମୋର୍ ଘର ସଂସାର ଭାଙ୍ଗବାକେ ଚେଷ୍ଟା କରୁଛ। ଏ, ତମେ ମୋର୍ ମକରକେ ଶତ୍ରୁ ବୋଲୁଛେ। ମାମୁଁ। ଏତେ ଅସତୀଟା ବୋଲି ଜାନିଥିଲେ ରେ, ଏତେ ଲମ୍ପଟିଟା ବୋଲି ଜାନିଥିଲେ ରେ, ଏତେ ଅସତୀଟା ବୋଲି ଜାନିଥିଲେ ରେ, ଏ ତୁଇ ଲମ୍ପଟିଟା ବୋଲି ଜାନିଥିଲେ ରେ, ହେ ତନେ ଜୁଲି ନାଇଁ ହେଇଥିତି, ହେ ତନେ ସାଙ୍ଗ ନାଇଁ ହେଇଥିତି। ଏ ତୁଇ ହାୟ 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 ରେ ଦୂତୀ ବଡ଼େ ଅସତୀ, ଏ ତୁଇ ହାୟ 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 ରେ ଦୂତୀ ବଡ଼େ କପଟୀ, ବଡ଼େ ଲମ୍ପଟୀ। ଏ ମକର, ଆର୍ ଛୁଆ ଦିନୁ ଆମର୍ ସାଙ୍ଗେ ସାଙ୍ଗ ହେଇଥିଲୁ। ସେ କାହ୍ନୁର୍ କଥା ମାନି କରି ମାନ ମହତ୍ ସବୁ ସାରିଦେଲୁ। ଆର୍ ଛୁଆ ଦିନୁ ଆମର୍ ସାଙ୍ଗେ ଜୁଲି ହେଇଥିଲୁ। ସେ ବାବୁର୍ କଥା ମାନି କରି ଇଜ୍ଜତ ମହତ୍ ସବୁ ସାରିଦେଲୁ। ଏ ତୁଇ କପଟିଟା ବୋଲି ଜାନିଥିଲେ ରେ, ଏ ତୁଇ ଲମ୍ପଟିଟା ବୋଲି ଜାନିଥିଲେ ରେ, ଏ ତନେ ସାଙ୍ଗ ନାଇଁ ହେଇଥିତି, ଏ ତନେ ଜୁଲି ନାଇଁ ହେଇଥିତି। ମାମୁଁ ଗୋ, ମୋର୍ ଛାତି ପୁରା ଦୁଇ ଖଣ୍ଡ ହେଇଯାଉଛେ ଗୋ ପେଡ଼ା। ଏ ତୁଇ ହାୟ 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 ରେ ଦୂତୀ ବଡ଼େ ଅସତୀ, ଏ ତୁଇ ହାୟ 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 ରେ ଦୂତୀ ବଡ଼େ କପଟୀ, ବଡ଼େ ଲମ୍ପଟୀ। ଏ ମକର, ହେନ୍ତା ଜନ ଭାଇ, ବାର ବାର ବାରମ୍ବାର ଯେତେ ଥର ପଚରାଲେ ବି ଗୁଟେ ଏକା କଥା କହେମି, ମୁଇଁ ନାଇଁ ଯାଏ, ନାଇଁ ଯାଏ, ନାଇଁ ଯାଏ। ମାମୁଁ, କେନ୍ତା କର୍ମା ବୋଲୁଛେ? ତାହେଲେ ଯିମାନ ନାଇଁ କ୍ୟା? ବାବୁ ବାଟ ଦେଖୁଥିବେ, କେତେବେଲେ ଆମର୍ ସଜନୀ ଘରେ ମୋର୍ ମାଇକେ ଧରିକିରି ଆଇବେ ବୋଲୁଥିବେ। ନାଇଁ କ୍ୟା? ଏ ମକର, ତମର ଏନ୍ତା କଥା ଶୁନିକରି ସିଆଡ଼େ ଗଗଷ୍ଟରେ ବରପତିକେ କାଣା ହେଇଯିବା କା ବୋଲୁଛେ। ମା, ଫେର୍ କାଣା ହେଇଯିବା ବୋଲୁଛ? କାଣା ହେଇଯିବା? କିଛି ନାଇଁ ହେଲେ ମକର। ଏ, ମୋର୍ ଛାତି କାହିଁ ଯେ ଧକ୍ ଧକ୍ କରୁଛେ ଗୋ ମାମୁଁ। ମୋର୍ ମନଟା ଥୁପେ ଭଲ୍ ନାଇଁ ଲାଗବାର୍ କେ। ଏ ମକର, ତମେ ଯେନ୍ ଏନ୍ତା କଥା ମାନେ କହୁଛ, ମୋର୍ ପତିକେ କାଏଁ ବିପଦ ପଡ଼ିଯିବା କା ବୋଲୁଛେ। ଏ, କାଁ ହେଲା? ଅସୁବିଧା ହେଇଯିବା କା ବୋଲୁଛେ। ନାଇଁ ହୁଏ, ତୁମେ ହେନ୍ତା କେନ୍ତା ଭାବସ ବୋଲୁଛେ? ପତିକେ ମୋର୍ ନାଇଁ ପଡ଼ୁ ବିପତିରେ ଯା ଯା ଦୂତୀ। ଧନକେ ମୋର୍, ସୁନାକେ ମୋର୍, ରଜାକେ ମୋର୍ ନାଇଁ ପଡ଼ୁ ବିପତି। ଏ ମକର, ନାଇଁ ଗଲେ ନାଇଁ ଯିବାର, ଏନ୍ତା ନାଇଁ କାନ୍ଦ ମୋର୍ ଧନ ରେ। ଏ ନନୀ, ମୁଇଁ ଆର୍ ନାଇଁ ହୁଏନ କା ବୋଲୁଛେ। ନାଇଁ କାନ୍ଦ, ନାଇଁ ଗଲେ ନାଇଁ ଯିବାର, ନାଇଁ କାନ୍ଦ। ପତିକେ ମୋର୍ ନାଇଁ ପଡ଼ୁ ବିପତିରେ ଯା ଯା ଦୂତୀ। ଆହା। ଧନକେ ମୋର୍, ସୁନାକେ ମୋର୍, ରଜାକେ ମୋର୍ ନାଇଁ ପଡ଼ୁ ବିପତି। ପତିକେ ମୋର୍ ନାଇଁ ପଡ଼ୁ ବିପତିରେ ଯା ଯା ଦୂତୀ। ଧନକେ ମୋର୍, ସୁନାକେ ମୋର୍, ରଜାକେ ମୋର୍ ନାଇଁ ପଡ଼ୁ ବିପତି। ପତି ଅଶାନ୍ତିରେ ନର୍କ ଗତି ଲୋ ଯା ଯା ଦୂତୀ। ପତି ଅଶାନ୍ତିରେ ନର୍କ। ମାମୁଁ ଗୋ, ଯଦି ନିଜର ସ୍ୱାମୀ ଅଶାନ୍ତି ହେଲେ କାଣା ହେସି ଜାନିଛ? ପତି ଅଶାନ୍ତିରେ ନର୍କ ଗତିରେ ଯା ଯା ଦୂତୀ। ଧନ କେ ମୋର୍, ସୁନା କେ ମୋର୍, ରଜା କେ ମୋର୍ ନାଇଁ ପଡୁ ବିପତ୍ତି। ଏ ମକର। ମୋର୍ ପତି ମୋର୍ ଲାଗି କାଣା ଜାନିଛ? କାଁ ବୋଲୁଛ? ପତି ମୋର୍ ସର୍ବ ସମ୍ପତ୍ତି, ପତି ମୋର୍ ଗତି ମୁକତି ଲୋ, ପତି ମୋର୍ ଗତି ମୁକତି। ପତି ମୋର୍ ସର୍ବ ସମ୍ପତ୍ତି, ପତି ମୋର୍ ଗତି ମୁକତି ଲୋ, ପତି ମୋର୍ ଗତି ମୁକତି। ଆଗୋ ମାମୁ, ସତେ ଗା ତାକର୍ ପତି ଦେଖ ତ କେନ୍ତା କେନ୍ଦୁ ପାହାର ଧରିକି ଠିଆ ହେଇଛନ୍। ଇଆଡ଼କେ ଦେଖ ଗୋ। ହେଲେ ବି ମତେ କେତେ ଲୁଭେସନ୍, କେତେ ଭଲ ପାଏସନ୍ ଜାନିଛ? ଏ ମକର, ମୋର୍ ଲାଗି ବୋଲି କରି ମୁଇଁ ଟିକେ କେନ୍ତା କରି ସୁଖେ ରହେମି ବୋଲି ଗୋ ମାମୁ, ମୋର୍ ପତି ଆଜି ମୋର୍ ଠାନୁ ଦୂର ହେଇଛେ। କେତେ ବାଧୁଛେ ମତେ ଜାନିଛ? ଏ ମକର, କେତେ ନାଇଁ ମତେ ଭଲ ପାଉଥିବେ, ଭାବି ପାରୁଛ? ତମକୁ ଭଲ ପାଉଛନ୍ ବୋଲି ତମକୁ ଘରେ ଛାଡ଼ି ଦେଇକିରି ଗଗଷ୍ଟୋର ଯାଇକି ରହିଛନ୍, ହେନ୍ତା ଭଲ ପାଏସନ୍। ହେଟା କେବଳ ମୋର୍ ଲାଗି ନାଇଁ କା ଗୋ ମାମୁ? ଯଦି ଭଲ ପାଉଥିବେ, ତୁମେ ସ୍ୱାମୀ ସ୍ତ୍ରୀ ଯଦି ଗୁଟେ ଜାଗାରେ ଥିତ ବୋଲେ ଆକ୍ଚୁଆଲି ତମକୁ ଭଲ ପାଉଥାଇସନ୍ ତୁମର ପତି ବୋଲତି। ମା ବସେ ରହିକର କାହିଁ ଯୁଗେ? ଗୁଟେ ଜାଗାରେ ଥିଲେ ସ୍ନେହ ମମତା, ଭଲ ପାଇବାର, ଆଦର ସମ୍ମାନ କମି ଯାଏସି ନାଇଁ କା ଗୋ ମାମୁ? ହେଥିର୍ ଲାଗି କେତେ ନାଇଁ ମତେ ଲୁଭେଉଥିବେ ଯେ ଦେଖ। ଆମର କେନ୍ତା ସ୍ନେହ ମମତା ବଢ଼ିଛେ ବୋଲି ଜାଣି। ପତି ମୋର୍ ସର୍ବ ସମ୍ପତ୍ତି, ପତି ମୋର୍ ଗତି ମୁକତି ଲୋ, ପତି ମୋର୍ ଗତି ମୁକତି। ପତି ମୋର୍ ସର୍ବ ସମ୍ପତ୍ତି, ପତି ମୋର୍ ଗତି ମୁକତି ଲୋ, ପତି ମୋର୍ ଗତି ମୁକତି। ଆମେ ନାରୀମାନେ ଯେତେ ସଜେଇ ହେଲେ ବି, ହାୟ, ହାୟ। ଯେତ୍କି ବିବାହିତା ନାରୀ, ହଁ, ହଁ। ଏଟା ସବୁ କାହାର ଲାଗି ସୁନ୍ଦର ଦିଶୁଛୁ ଜାନିଛ? କାହାର ଲାଗି ସୁନ୍ଦର ଦିଶୁଛୁ? କାହାର ଲାଗି ସଜେଇ ହେସୁ ଜାନିଛ? କାହାର ଲାଗି? ଏ ମକର। ପତି ଲାଗି ସୁନ୍ଦର ଯୁବତୀ। ସତେ। ପତି ଲାଗି ସୁନ୍ଦର। ହଁ। ଆର୍ ସନ୍ ପାଉଡର କ୍ରିମ କିଛି ନାଇଁ ଲଗାବାର। ମାମୁ ଗୋ, ଏଇଟା ସବୁ କେବଳ ପତି ଲାଗି ଏକା ଆମେ ମାଖସୁଁ। ହଏ। ମାମୁ ଗୋ, ହେ ପତି ନାଇଁ ଥିଲେ ତ ମୁଇଁ ସଜେଇ ହେଇ ଜାନିଛେ। ତମେ ଜହ ଜାନିଛ। ହେ ପତି ନାଇଁ ଥିଲେ ବି ମୁଇଁ ସୁନ୍ଦରୀ ହେଇଛେ। ପତି ଲାଗି ସୁନ୍ଦର ଯୁବତୀ। ଆହା। ହଏ। ପତି ଲାଗି ସୁନ୍ଦର ଯୁବତୀ। ପତି କେ ମୋର୍, ଧନ କେ ମୋର୍, ସୁନା କେ ମୋର୍, ନାଇଁ ପଡୁ ବିପତ୍ତି। ହରେ। ଏ ମକର, ବାବା। ଯା ହେଲାନ ହେଲାନ ଭାଇ, ଇହାଦେ ଫିରି ଯ। ମାମୁ, ଯିମା ନ ପିଲା, ଇମାନଙ୍କୁ ବୁଝାଇ ବୁଝାଇ ଦେଖ ତ କେନ୍ତା ଝାଲ ମଇଲ ଫୁଟି ଗଲା। ଆର୍ ନାଇଁ ହେଇପାରେ। ଆର୍ ନାଇଁ ହେଇପାରେ ନା, ଖଟ ଖସରା ବାଗେ ପଡ଼ବା। ଯେ ମକର ଲୋ। କଲି ଲୋ। ତୁମେ ସତେ ନାଇଁ ଯାଅ? ସତେ ନାଇଁ ଯାଏ ମୁଇଁ। ସତେ ନାଇଁ ଯାଅ? ଯଦି ପିଲା ବିଷ ମହରା ଖାଇକିରି ମରିଗଲେ ତମର କିଛି ନାଇଁ ଯାଏ? ଏ ମକର, ହଁ, ହଁ। ତମକୁ ଯଦି ଏତେ ବାଧୁଛେ, ହେ ପିଲାନେ ତୁମେ ରହିଯିବ ଯ। ମୁଇଁ ତ ହେଟା କହୁଥିଲି। ନା ଗୋ, ହେଟା ନାଇଁ କହୁଥିଲି କାଁ ଗୋ ଭେଲେ? ହେ ପିଲା କା ବୋଲିକି ମୋର୍ ଠାନେ ଆଡଜଷ୍ଟ କର ବୋଲି ଯେ ମୁଇଁ ସେ ରାଧା ନିକେ ଖାଲି ଯିମି ବୋଲୁଛେ। ସେ ତାର୍ ଗୁରା ଗୁରା ଗାଲ, ସେ କଅଁଲି କଷିଟା ବୋଇଲେ। ଆର୍ ମୋର୍ ଠାନେ କାଣା ହଁ କଲେ ଯେ ମୁଇଁ ହଁ ରହିତେ? ମୋର୍ ଭେନାଇକେ ପଚର ନା ଗୋ ଭେନାଇ। ମୋର୍ ଠାନେ ଆଡଜଷ୍ଟ କର ବୋଇଲି କି ନି? ସେ ବାବୁ କା ହଁ ବୋଇଲେ, ମାଇଁ ଗୋ, ମାଇଁ ଗୋ ହଉଛନ୍ କାଲି। ଯେ ମକର ଲୋ, ସତେ ନାଇଁ ଯାଅ? ଆଗ ଦୂତୀ କା ବୋଇଲେ ଯାଉଛି ମୁଇଁ। ଆର୍ ମୋ ବଲ ସଜନୀ ମାନିଲ ନାଇଁ, ମାନିଲ ନାଇଁ। ଯେ ତୁମେ ରାଧା କୃଷ୍ଣର ବିହା ଭୁଜି ଖାଇଲ ନା ଯେ ତୁମେ ଉଠିକିରି ପଲଉଛ କାଏଁ ଗୋ? ନାଇଁ, ନାଇଁ, ସେ ଭୁଜି ଖାଇଲ ନା ଯେ ପଲଉଛ? ବସି ତ, ଇନେ ବିହା କର୍ମା, ଭୁଜି ଖାଇବ, ଆର୍ ଶାଢ଼ୀ ଗୁଟେ ଗୁଟେ ପିନ୍ଧବ ଆର୍ ଯିବ। ବସି ତ। ଯେ ମକରଲ। ବୋଲିଲ। ଆଗ ଦୁତିକା ବଇଲେ ଯାଉଛି ମୁଇଁ। ଆର୍ ମୋ ବାଲା ସଜନୀ ମାନିଲ ନାଇଁ, ମାନିଲ ନାଇଁ, ମାନିଲ ନାଇଁ। ଶୁଣି ରାଧିକା ନ ଦେଲେ ଉତ୍ତର, ଶୁଣି ରାଧିକା ନ ଦେଲେ ଉତ୍ତର, ଗଲା ବେଲା ତ ତମର କର୍ମା ଘିଚିବ ବୁଢ଼ା ହୁଡ଼ାର।